ତ ଫାଇନାଲି ପହଞ୍ଚିଗନୁ ବରମୁଣ୍ଡା ଆମେ। ଏଟା ଦେଖ, ବସ୍ ଲାଗିଛେ ଅଫିସ୍ ପାଖେ ଦୁଇଟା। ଇନେ ଯିମା, ଦୁଇଟା ବସ୍‌ରେ ଲୋକମାନେ ନେଇ ଆବାର୍ ତାଲି ଆସୁଛନ୍। ତ ଟିକେ ଦେଖୁନ୍, ଭିତରକେ ଟିକେ ୱେଟ୍ କରୁନ୍, ଟିକେ ଲୋକମାନେ ଆସୁନ୍, ସବେ ଜମା ହେଉନ୍, ଆଉ ଯିମା ଆଉ, ଲାଗି ରହ। ତ ଗାଇସ୍ ଦେଖ, ଯୁଡ଼େ ବସ୍ ଲାଗିଛେ। ଏନେ ସବୁ ଆରେଞ୍ଜମେଣ୍ଟ, ସେଟା ଝୁଟି ଫୁଟି କଟା ହଉଛେ। ଏନେ କାଣା ହେଲା ବେଲେ ଫଟୋ ଛାଡ଼ବେ ସେ ଆଗକୁ, ସେଥିର୍ ଲାଗି। ବାକି ଲୋକମାନେ ତ କିଏ ନି ଆସବାର, 5-10 ଜଣ ଆଇଛୁଁ ସେଟା। ଦେଖ, ପୁରା ସକାଳୁ ସକାଳୁ କିଏ ଆଇବା ଏତେ ସକାଳୁ ଥଣ୍ଡା ଦିନେ, ଫେର୍ ଛୋଟ ଲୋକକେ ଆନିକରି, ତ ହେଥିର୍ ଲାଗି କହୁଛନ୍ 7-8 ବାଜବା ଆରୁ। ତ ଗାଇସ୍, ପୁରା ରେଡ଼ି ହେଇଗଲୁନ, ଏଛେନ୍ ବାହାରିମା ଏଟା। ପିଲାମାନକେ ଲାଇନ୍ ଲଗା ହଉଛେ ଏଟା। ହଁ, ବାହାରିମା। ଦେଖ, ହରିଶଙ୍କର ଟେମ୍ପଲ୍, 5T high school, Khaprakhol, Kantabanji railway station ଯିବା, ପିଲାମାନକେ ରେଡ଼ି କରାହେଲାନ ପୁରା ଏଟା। ବାହାରିମା ଏବେ। ତ ଗାଇସ୍, ବସ୍‌ରେ ବସି ପଡ଼ଲୁ ଏଟା ଆମେ, ସବୁ ରେଡ଼ି ପୁରା, ବାହାରିମା ଇହାଦେ 8 ବାଜିଲେ। ତ ଲଗେ ରହ ବ୍ଲଗ୍‌ରେ, ସବୁ ଦେଖିପାରିବ, ଆଉ ଦେଖାମି ମୁଇଁ ଯେନ୍ଟା ହେବା ସବୁ। ଚାଲ। ତ ଗାଇସ୍, ପହଞ୍ଚି ଗଲୁ ଏଟା କଣ୍ଟାବାଞ୍ଜି, କଣ୍ଟାବାଞ୍ଜି ରେଲୱେ ଷ୍ଟେସନ୍ ଦେଖାହେବ ଛୁଆ ପିଲାମାନଙ୍କୁ, ତ ଚାଲ ଦେଖୁନ୍। ତ କଣ୍ଟାବାଞ୍ଜି ପହଞ୍ଚି ଗଲୁ ଏଟା। କଣ୍ଟାବାଞ୍ଜି ରେଲୱେ ଷ୍ଟେସନ୍ ଦେଖାଯିବା ଛୁଆ ପିଲାମାନକେ। ସେମାନେ ବି ଦେଖିଥୁନ୍ ରେଲୱେ ଷ୍ଟେସନ୍, ରେଲୱେ ଷ୍ଟେସନ୍ ଦେଖବେ, ଗାଡ଼ି ଦେଖବେ, ରେଲ୍ ଦେଖବେ ସବୁ, ସେମାନେ ବି ଗୁଟେ ଜାନବେ। ବେଶୀ ୱାଇଡ୍ ନି କରୁନ୍, ଇନେ ବି ଗୁଟେ ଲାଇନ୍‌ଟେ ରଖିଦେମା। ଦେଖ, ଜଲଦି କରି ରହ, ଜଲଦି କରି ରହ। ତ ଦେଖ, ଏଟା ବୁଲାବୁଲି ଚାଲିଛେ ରେଲୱେ ଷ୍ଟେସନ୍, ଦେଖୁଛନ୍। ଟ୍ରେନ୍ ଫ୍ରେନ୍ ସେନ ଲାଗିଛେ, ଦେଖ। ଏନେ ଫଟୋ ଫୁଟା ଖିଚୁଛନ୍ ଆଜ୍ଞା ମାନେ ଏଟା। ଛୁଆମାନେ ରେଲଗାଡ଼ି ଦେଖବେ ଏଟା। ସବୁ ରେଲଗାଡ଼ି ଦେଖବାର୍ ଲାଗି କେନ୍ତା ହଉଛନ୍ ଦେଖ। ସରିଗଲା ଟ୍ରେନ୍ ଦେଖା, ଷ୍ଟେସନ୍ ଦେଖା, ତ ଯାଉଛୁଁ ୱାପିସ୍ ଆମର୍ ବସ୍‌କେ। ଫିର୍ ଯିମା ଆମେ ଖପ୍ରାଖୋଲ 5T school ଦେଖି। ଆର୍ ଇନ ମହାରାଜ ପିଇ ଦେଇଛନ୍ ଦେଖ। ଖପ୍ରାଖୋଲ ନୋଡାଲ ସ୍କୁଲକେ ଦେଖେଇ ଆନିଛନ୍, ଇଟା ବୁଲେଇ ଆନିଛନ୍। ତ ଦେଖୁଁ କାଣା କାଣା ଅଛେ ଭିତରେ, କାଣାଟା ଦେଖେଇ ଆନିଛନ୍, ଟିକେ ଦେଖମା, ଜାନମା ଆମେ ବି। ଫୁଲ୍ ଗଛ୍, ଫୁଲ୍ ଗଛ୍ ସବୁ ଲଗା ହେଇଛେ। ଦେଖ ଭିତରର୍ ଭିଉ ଇଟା। କେତେ ସୁନ୍ଦର ଫୁଲ୍ ମାନେ ଫୁଟିଛେ ଦେଖ ଇଟା। କାଣା ଦେଖ, ବସ୍, ବାତ ଖତମ୍। ଫୁଲ୍ ଗଛ୍, ଫୁଲ୍ ଗଛ୍। ଫାଇନାଲି ଆମେ ଏଟା ଖପ୍ରାଖୋଲ ସ୍କୁଲରେ ପହଞ୍ଚିଛୁଁ। ଏଟା ଏନେ ବୁଲୁଛନ୍ ଦେଖ, ଏଟା ସାର୍ ମାନେ ଡାକିଛନ୍, କୃପା କରିଛନ୍ ପୁରା। ଭିଉ ଦେଖ ଏଟା। ଫୁଲ୍ ଗଛ୍ ମାନେ ଲାଗିଛେ। ଟିକେ ରହ, ରହ ଭାଇ। ହଁ, ମୁଇଁ ଯାଉଛି। ଟିକେ କହିଦେବେ। ପିଲାମାନେ ତାଙ୍କର ଇଏ ଟାଇମରେ ଆସିକି ସେମାନେ ପଢୁଛନ୍, କମ୍ପ୍ୟୁଟର ଶିକ୍ଷା ବି ନଉଛନ୍। ହେଲା, ଯିମା। ବଢ଼ିଆ ସଜା ହେଇଛି। ସବୁ ଖାଲି ଡୁଙ୍ଗୁଛନ୍ ପିଲା ଛୁଆମାନେ, ପାଠ ପଢ଼ବାର୍ ନି କିଛି। ମାରିଦିଅ, ହାୟ ମାରିଦିଅ। ଖପ୍ରାଖୋଲ ସ୍କୁଲ ଭିଜିଟ୍ ସରିଗଲା। ଏଟା ବର୍ତ୍ତମାନ ଯାଉଛୁ ଆମେ ହରିଶଙ୍କର ୱାଟରଫଲ୍, ହରିଶଙ୍କର ବାବା ଭୋଲେନାଥକେ ଦର୍ଶନ କର୍ମା, ତାପରେ ଫାଇନାଲ୍ ହେବା। ଫାଇନାଲି ପହଞ୍ଚି ଗଲୁନ, ହରିଶଙ୍କରଟା ଯାଉଛୁଁ ମନ୍ଦିର ପରିସର ଆଡ଼େ। ସୋ ଫାଇନାଲି ପହଞ୍ଚି ଗଲୁ ଏଟା ହରିଶଙ୍କର ମନ୍ଦିରଟା। ଆଗକେ ଗତି କରୁଛୁ ଏଟା। ଷ୍ଟାଫ୍ ବାଲେ ଏଟା ଆସୁଛନ୍ ପୁରା ଆମର ଗାଁ ସବୁ। ଟାଇମ୍ ବି ହେଇଗଲାନ। ଗାଧା ପାଧା ବି କର୍ମା, ଦର୍ଶନ ଫର୍ଶନ ବି କର୍ମା, ଆଉ ଖାଇ ପିନା ଯିମା ବୁଲାବୁଲି କରିକିନା। ତ ଲାଗି ରହ ବ୍ଲଗ୍। କନଷ୍ଟ୍ରକ୍ସନ୍ କାମ ଚାଲିଛେ ଏଇନେ। ନୂଆ ସେଟଅପ୍ ଲାଗିଗଲା, ଦେଖ, ଆଗ ଅଲଗା ଥିଲା, ଏବେ ଅଲଗା ହେଇଗଲା। ସବୁ କାମ ଚାଲିଛେ। ଦେଖ, ସବୁ ନୂଆ ନୂଆ ଭ୍ୟୁ। ଏଟା ବହୁତ ଦିନ ପରେ ଆସଲି, କମ୍ ସେ କମ୍ 4-5 ବର୍ଷ ତଲେ ଆସିଥିଲି ତ ଏନ୍ତା ଟିକେ ଅଲଗା ଥିଲା ଏଟା। ଏନେ ସବୁ ପାର୍କିଂ ଫାର୍କିଂ ବି ହେଇପାରୁଥିଲା, ଏବେ ନୂଆ ସିଷ୍ଟମ୍ କାମ ଚାଲିଛେ ତାଲି, କାମ କମ୍ପ୍ଲିଟ୍ ନାଇଁ ହେବାର୍। ଏବେ କାଦୋ ହେଇଯାଇଛେ ଏଟା, କାମ ଚାଲିଛେ ଯେହେତୁ ଦେଖିକି ଯିବାର ପଡ଼ବା। ଦେଖ। ପହଞ୍ଚି ଗଲୁ ୱାଟରଫଲ୍ ପାଖକେ। ଟିକେ ଗାଧି ନେମା, ଇହାଦେ ଟିକେ ମଜା କର୍ମା, ପାନି ଟିକେ ଗାଧମା, ଏନ୍ଜୟ କର୍ମା। ଦେଖ, ଚାଲ। ଦେଖ, ପାଏନ୍ ପଡୁଛେ, ଲୋକମାନେ ଗାଧୁଛନ୍ ଇଆଡ଼େ, ଦେଖିପାରୁଥିବେ ଏଟା। ज्यादा नहीं, टाइम नहीं ना। ଦେଖ, ଏଟା ଲୋକମାନେ ଗାଧଉଛନ୍। ଦେଖ, ପାଏନ୍ଟା କେନ୍ତା ଯାଉଛେ, ଦେଖିପାରୁଥିବେ। ହଁ, ହଁ, ଯିବେ। ବଲ୍ ଅଛି ଯେ ପଳେଇ ଯାଉଛି ଟ୍ରକ୍ଟା। ଫଲ୍ ଦେଖ, ପାନି ପଡୁଛେ ସିଆଡ଼ୁ। ଉପରକେ ବି ଅଛେ ଚଢ଼ବାରଟା, ତ ଉପରକେ ନେଇ ଯାଉନ। ଦେଖ, ଝରଣାର ଏନେ ଗାଧୁଛନ୍। ଦେଖ ଝରଣା ଏଟା, ୱାଟରଫଲ୍। ଗାଧେଇ ଗୁଧା ସାରନୁ, ବର୍ତ୍ତମାନ ଯାଉଛୁ ଏଟା। ଦେଖ, ଉପରୁ ଇ ପ୍ରକାର ଲୁକ୍ ଅଛେ ଏଟା, ତଲ୍ ଇନୁ ବି ପାଏନ୍ ଯାଉଛେ ଏଟା ଦେଖ। ତ ହେ ଗାଇସ୍, ଫାଇନାଲି ଆମେ ଗାଧି ପାଧି ରେଡ଼ି ପୁରା, ହରିଶଙ୍କର ବୁଲାବୁଲି ଚାଲିଛେ ଏଟା। ଦେଖିପାରୁଥିବେ ଏଟା। ଏ ଦେଖ, ଗୋଟେ ବନ୍ଦରଟେ ଆସିଛି ପୁରା ଏଟା। ପକ୍ଷୀ ଗଛ ଫଛ ଆଡ଼େ ଲୁକିଦେଲା। ଦେଖ, ଏଟା ମହାକାଲଙ୍କର ମନ୍ଦିର। ଏ ଦେଖ, ସେଟା ବନ୍ଦରଟେ ଯାଉଛି। ଦେଖ, ଏନ୍ତା ଭିଉ ଅଛି ଏଠି ଏନେ। ଫାଇନାଲି ଦୁକାନରେ ପୁଣି ପହଞ୍ଚି ଗଲୁ, ସାମାନଟେ କିଣବା। ଇ ଶଙ୍ଖା ଚୁଡ଼ି ଇଟା କେତେ ଟଙ୍କା ହୋ? ବୋଇଲେ ଇଟା ପଟା କି? କମ୍ ନି ହୁଏ କେ? ଫିକ୍ସ ରେଟ୍ ନା ଭାଇ? ହଉ। ଫାଇନାଲି ଦର୍ଶନ କରିକରି ପଳେଇ ଆଇଲୁ ବାବା ହରିଶଙ୍କରକୁ। ଜୟ ମହାକାଲ, ଜୟ ହରିଶଙ୍କର ବାବା କି ଜୟ। ଆଉ ଦେଖ ଏଟା ଭିଉ। ଇନେ ଖାନା ପିନା ବନୁଛେ, ଇନେ ଆସିଲୁ ଆମେ ଉପରେ। ବର୍ତ୍ତମାନ ଖାନା ପିନା ହେବା, ଏନେ ଖାନା ପିନା କର୍ମା, ତାରପରେ ଥୋଡ଼ି ଦେର୍ ବୁଲମା, ତାରପରେ ଘର୍ ଯିମା ଆଉ କାଣା। ଦେଖ, ଏନେ ସବୁ ବନ୍ଦୋବସ୍ତ ପଟି ପାରି କରି ସବୁ ରେଡ଼ି କରାହେଇଛେ। ଖାନା ପିନାର ସବୁ ବନ୍ଦୋବସ୍ତ ହେଇଛେ ରେ ଦେଖ। ସୋ ଗାଇସ୍, ଫାଇନାଲି ଖାଇ ଖୁଆ ସାରନୁ ଏଟା। ଖାଇ ଖୁଆ କରି ଟିକେ ବୁଲା ଟହଲା ଟିକେ କରୁଛୁଁ। ସାର୍ ମାନେ ନାଇଁ ଖାଇବାର୍ ଦେଲେ, ସାର୍ ମାନେ ଖାଇ ସାରଲେ ଟିକେ ବାହାରିମା। କେନେ ଯିମା, କେନ୍ତା କର୍ମା ଯେ ସେମାନେ ବତାବେ, ତାପରେ ଘର୍ ଯିମା ଆଉ କାଣା, ଟାଇମ୍ ତ ହେଇଗଲା। ତ ଠିକ୍ ଅଛି। ହଏ, ହଏ, ହଏ। ଏଟା ଆସିଗନୁ ଡିଅର୍ ପାର୍କ ଏଣ୍ଟ୍ରି। ଡିଅର୍ ପାର୍କ ଆସିଗନୁ ଏଟା ଖାଇ ପିଇକିନା ଧସକା ବାଲା ଟିକେ। ହଁ, ଆଜ୍ଞା ମାନେ କହୁଛନ୍ ହିଆଡ଼େ ଚଲ, ହିଆଡ଼େ ଯାଉଛୁ ଆମେ ବର୍ତ୍ତମାନ। ଚଲୋ। ଛୁଆ ପିଲା ଖାଲି ଘୁମୁଥାନ୍ତି, ଖେଲାଟା ଜିରୋ। ନାଇଁ। ଦେଖବ ଏଇଟା। ଏଇଟା ଦେଖ, ଏଇଟା ମୟୂର, ମୟୂର ବି ଅଛି ଏଇଟା। ହ୍ୟାଲୋ ମୟୂର। ଦେଖ, ସେଇଟା ହରିଣ ମାନେ ଅଛନ୍ ପୁରା ଓକେ। ଦେଖ, ଇଏ ଗଦା ଗଦା ହରିଣ। କେନ୍ ପଟେ ଦି ପଟେ ନେବ ବୋଇଲେ ପଲେଇ ଆଇବ। ପଟେକେ 1,80,000। ହରିଣ, ହରିଣ। ମୟୂର, ମୟୂର। ଗନ୍ଧି ଯାଉଛେ ପୁରା, ହଗା ହଗି ପକେଇଛନ୍ ଯେ ପୁରା ହରିଣ ମାନେ। ଦେଖ, ସବୁ ଦେଖୁଛନ୍ ପୁରା ତ ଆଡ଼ି ଦେଲେ ନ ହୋ, ଟେକି ଦେଇଛନ୍। ଦେଖ ଏଇଟା ହରିଣ, ଏ ହରିଣ, ଏଟା ଖାଇଆ। ଦେଖ, ଏଟା ଖାବାକେ ଦେଇଛନ୍, ସବୁ ରଟକି ଖାଇ ଦେଇଛନ୍ ହରିଣ ମାନେ। ଟିକେ ବି ନି ବଚବାର ଖାବାରଟା, ଖାଲି ଖେଇ ଖେଇ ହଗୁଛନ୍ ଆର୍ କିଛି ନି। ଗଦା ଗଦା ହରିଣ, ହଜାର ହଜାର ହରିଣ ଅଛନ୍ ଏନେ। ସଭେ ଟିକେ ବ୍ୟସ୍ତ ଅଛନ୍ ଦେଖବାର୍ ଲାଗି। ଦେଖିପାରେ ଖୁବ୍ ଅଛେ, ପୁରା ସତ ଅଛେ, ଦେଖ ଗଦା ଗଦା ଅଛେ। ଏଗାରଟା ଅଛେ, ଦେଖୁଁ ଆର୍ ଆଗକେ। ଏ ନାନୀ, ଭଉଣୀ ଯିବୁ, କେନ୍ତା ନି ବୁଲ। ଦେଖ, ବହୁତ ସାରା ଅଛେ ଏନେ ହରିଣ ବୋଲବାରଟା ପୁରା ଗଦା ଗଦା, ଖାବାକେ ନାଇଁ ପାରବାର୍। ହେଲା କି ସବୁ? ହେଲା? ଚାଲ, ଚାଲ ପିଲେ, ଚାଲ। ଚାଲ, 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 ଚାଲ। ଆଉ କିଏ ରହନି। ଦେଖ ଏଇଟା ହରିଣ। ଲାଲ ଟାଇପ୍ କା ନି? ହେଲୋ କରିଦେ। ଦେଖ, ଏଇଟା ହରିଶଙ୍କର ପୁରା ମ୍ୟାପ୍ ଦିଆଯାଇଛେ, ପୁରା ଲୋକେସନ୍ ପୁରା କେନ୍ତା ଅଛେ ହରିଶଙ୍କର, କେନେ ଜଙ୍ଗଲ ଅଛେ, କେନେ କାଣା ଅଛେ, କେନ୍ ପାଖେ ମନ୍ଦିର ଅଛେ, କେନ୍ ପାଖେ ଗାଧୁଆଟା ଅଛେ, ସବୁ କିଛି ଏନେ ଲୋକେସନ୍ ଦିଆଯାଇଛେ ପୁରା, ସବୁ ଜାନିପାରବେ। ଭଞ୍ଜା ଏନେ ଖେଲବା ବୁଲବା ଏଥି ଚଢ଼ିକରି ଏଇଟା ସରଲିବା ଲାଗି ଧଉଛନ୍। ଦେଖ। ଚଲ, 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 ଚଲ। ଆରାମ ସେ ଚଲ। ଚଢ଼, ଚଢ଼, ପାରେ ଚଢ଼। ସରଲ ହତ ପାରେ। ହଁ, ଏଇଠି ସରଲ। ହଁ, ଏଇଠି ସରଲ। ସରଲ, ଗୁଟେ ଗୁଟେ କରି, ଗୁଟେ ଗୁଟେ କରି, ହଁ। ହଁ, ଛାଡ଼ି ଦେ, ସରଲ। ସରଲ, ମୁଇଁ ଲଗା, ସରଲ। ଏ, ଆଉ ଥାଅ। କେତେ ଆଉ ଚଢ଼ସ ବୋ? ଚାଲ, ଚାଲ। ଉତର, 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 ହଁ। ହଁ, ଦେଖ, ହଁ, ଚାଲ। ଚାଲ, ଚାଲ, ଚାଲ। ଚାଲ, ଜଲଦି ଚାଲ, ଜଲଦି। ଟାଇମ୍ ହେଲା, ଚାଲ, ଚାଲ। ଟାଇମ୍ ବି ଫାଇନାଲି ଖତମ। ହରିଶଙ୍କର ଯାତ୍ରା ପିକନିକ୍। ବର୍ତ୍ତମାନ ଯାଉଛୁ ଆମେ ଘର୍। ଏବେ ବସ୍ ଲାଗିଛେ, ବସ୍‌ରେ ବସ୍‌ମା ଆଉ ଚାଲମା ଘର୍।